ଦେଖୁନ୍, ଆମେ ଏବେ ମହାନଦୀ ଭିତରେ ଅଛୁଁ। ଲଙ୍କେଶ୍ୱରୀ ମନ୍ଦିର ଦେଖି ପାରୁଥିବେ। ସବୁବେଳେ ଇଚ୍ଛା ଥିଲା ଆସିକିନା ଏନେ ଟିକେ ପାଖରେ ଦର୍ଶନ କରତୁଁ ବୋଲି। ପ୍ରାୟ ପାଖକେ ଡଙ୍ଗା ପହଞ୍ଚି ଗଲାନ। ଆଜି ଲଙ୍କେଶ୍ୱରୀ ମା'ଙ୍କ ଟିକେ ଦର୍ଶନ କରବାର ଇଚ୍ଛା ହେଲା ମକର ସଂକ୍ରାନ୍ତି ଅବସର ଥି। ତ ଏଇଟା ମହାନଦୀରେ ଡଙ୍ଗାରେ ବସିକିରି ଯାଉଛୁଁ। ଦେଖୁନ୍, କେତେ ସୁନ୍ଦର ଦିଶୁଛେ ଲଙ୍କେଶ୍ୱରୀ ମା'ଙ୍କର ମନ୍ଦିର। ଆଜି ବୋଧହୁଏ ବହୁତଟେ ଭକ୍ତ ବି ଆସିଛନ୍ ସଂକ୍ରାନ୍ତି ଲାଗି ବୋଧହୁଏ। ନଦୀର ଭିଉ ଟିକେ ଦେଖୁନ୍, ବଢ଼ିଆ ମସ୍ତ ଭିଉ। ବାহ। କି ବାବା, ଆମେ ଯେନ୍ ଆଇଲା, ହଁ, ଆର୍ ଯିବାର ଟାଇମ୍ ନାଇଁ ଲାଗେ। ହଁ, ଯାହା ରହିବ ହେନେ ଟାଇମ୍ ଲାଗବା। ହଁ। ବୁଝଲେ କି ନି? ଆମର ବାହିକରେ ଆସବାକେ ଆର୍ ଯିବାକେ ଟାଇମ୍ ନାଇଁ ଲାଗେ। ହଁ, ନାଉରୀ ଭାଇ ବି କହୁଛନ୍ ଯେ ଆସଲା ଲାଗି ଯେତିକି ଟାଇମ୍ ଲାଗଲା, ଫିରଲା ବେଲକେ ଟାଇମ୍ ନାଇଁ ଲାଗେ। ବୋଧହୁଏ ଏଇଟା ପ୍ରତିକୂଳରେ ଆସଲା, ହେଥିର୍ ଲାଗି ଟିକେ ବେଶୀ ଟାଇମ୍ ଲାଗଲା। ଆମେ ଗଲା ବେଲକେ ତାର ଉହ୍ଲାନିରେ ଯିମା, ନାଇଁ କେଁ? ହଁ। ଉହ୍ଲାନିରେ ଗଲେ ଜଲ୍ଦି ତଲକେ ପଲେଇ ଯିମା। ବା, ଆଜି କାଉମାନଙ୍କର କାଣା ଭୁଜି ଭୁଜା ଅଛେ କାଁ? ବହୁତଟେ କାଉ। ଓହୋ, କାଉମାନଙ୍କର ଗାଧୁଆ ଟାଇମ୍ ଏଇଟା। ମସ୍ତ ଗାଧୁଛନ୍ ମହାନଦୀରେ। ବାଃ, କି ଭାଗ୍ୟରେ କାଉମାନେ। ମସ୍ତ ଗାଧୁଛନ୍। ହଁ, ହଁ, ହଁ। ବାଃ, ଉଡ଼ି ବି ଗଲେ। ହଁ। ଆମକୁ ଦେଖିକି ଡରିଗଲେ। ଗାଧ, ଗାଧ, ଆମେ ତମକୁ ଡିଷ୍ଟର୍ବ ନାଇଁ କରମୁ, ଗାଧ। ହଁ, ଏଇଟା ଲଙ୍କେଶ୍ୱରୀ ଗଣ୍ଡରେ ଆମେ ପହଞ୍ଚି ଗଲୁ। ଏଇନେ ବହୁତ ପାଣି ବୋଧେ, ନାଇଁ କେଁ? ହଁ, ହଁ। ହଁ, ହଁ। ହଁ, ହଁ। ଇଟା ଲଙ୍କେଶ୍ୱରୀ ଗଣ୍ଡ। ପୁରା କଳା ଝିମ୍ ଝିମ୍ ଦିଶୁଛେ ପାଣି। ଆଉ ଟିକେ ଗଲେ କାତ ନାଇଁ ପାଏ ଏଇନେ। ହେ ଦେ, ଅକାତ ପାଣି ସେ ଗଣ୍ଡରେ। କାତ ନାଇଁ ପାଏ ଏଇନେ। ଏବେ ଆହୁଲା ଥୁଇକିରି କାତ ଧଇଲେ ନାଉରୀ ଭାଇ। କାତ ଥୁଇକି ଆହୁଲା ଧରିଲେ, ଆହୁଲା ଧରିଲେ। ଓହୋ, ହଁ, ଭୁଲ କହିଲି। କାତ ନାଇଁ ପାଏ ମାନେ କାତଟା ଥୁଇଦେଲେ ଆର୍ ଆହୁଲା ଧଇଲେ, ଆହୁଲାରେ ଇଟା ଡଙ୍ଗା ଯିବା ଏବେ। ଇଟା ଗଣ୍ଡ ପାରି ହଉଛୁଁ। ଆହୁଲା ଧରିକିରି ଇଟା ଯାଉଛନ୍। ଆମେ ବସିଛୁଁ ଏଟା ଡଙ୍ଗାରେ, ଟିକେ ଦେଖୁନ୍। ଦେଖୁନ୍, ଲଙ୍କେଶ୍ୱରୀର ତାର୍ ପ୍ରତିବିମ୍ବ ପାଣିରେ ପଡ଼ିକିରି ଲାଗୁଛେ ସତେ ଯେନ୍ତି କିରି ପାଣିରେ ବି ଗୁଟେ ମନ୍ଦିର ଅଛେ। ବାଃ, କି ଚମତ୍କାର ଦୃଶ୍ୟ। ଭିଡିଓ କରିଦଉ, ହେନେ ମହାପ୍ରଭୁ ପୁରୁଣା ପୀଠ ସୁଟିଂ ଆଏ। ହଁ, ହଁ, ହଁ। ବାଃ। ଇଟା ସେ ଲଙ୍କେଶ୍ୱରୀ ଗଣ୍ଡ। ଆଗରୁ ଆମେ ଯେତେବେଳେ ଡଙ୍ଗାରେ ପାର ହଉଥିନୁ, ବ୍ରିଜ୍ ଯେନ୍ ଟାଇମ୍‌ରେ ନାଇଁ ଥାଇ, ଏନେ ଆସିଲେ ସମସ୍ତେ ହରିବୋଲ ହୁଲାହୁଲି ଦେଇକିରି ଚାନ୍ନା ଆଠନା ଯାହା ଯାର୍ ପାଖରେ ଥିଲା ପାଣିରେ ସବୁ ଭସଉଥିଲେ ମା ନାଁରେ। ଇଟା ସେ ଜାଗା। ବହୁତ ଦିନ ପରେ ଆଜି ଡଙ୍ଗାରେ ଏନିକି ଆସବାର ହଉଛେ, ବହୁତ ମଜା ଲାଗୁଛେ ସେଥିର୍ ଲାଗି। ହଁ। ଡଙ୍ଗା ଅଛେ କାରେ ଉପରେ?